ଏଇଟା ହିଁ ନାନୀ ଶୁଇବ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଏବେ ହେଇଗଲାନ କେତେ ବଜେ? ଏବେ 10 ବାଜିଲାନ। ଆଉ ଯେନ୍ତାକି କହିଥିଲି ଘରକେ ଯିମୁ ବୋଲିକିରି, କାଲି ରାତି ଯାକର ଶୁଇନି ପୁରା ଘରେ, ଏନ୍ତା ଗରମ ଲାଗୁଛେ ଯେ। ଆଉ ଏଟା ଯାଉଛୁ, ମାମୁଁର ଛୁଟି ଅଛେ ଏବେ 3 ଦିନ, ତ ଯାଇକରି ରହେମୁ। ଆଉ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ କିଛି ନି କହେନ, ଆଗକେ କହେମି। ଏଇଟା ଦେଖୁନ୍, ସାମାନ ପତର ପ୍ୟାକ୍ ହେଇଗଲା। କିଛି ତ ନି ନେବା, ନାଇଟି ଦୁଇ ଖଣ୍ଡ, ଆରୁ ଏଇଟା ତାର କାଣା କାଣା ସାମାନ ନଉଛେ ଇଶା। ମାମୁନ୍ ଡ୍ରେସ୍ ଦୁଇଟା ବସ୍, ଆଉ ଇଶାର ଡ୍ରେସ୍ ସାରେ। ବୋଇଲେ ବାହାରଲୁ ଯିବାର୍ ଲାଗି। ଫୋନ୍ ଆନଲୁ କି ନି? ଦେବା ଯେ ରହ, ଇହାଦେ ଘରକେ ଚାଲ୍। କେତେ ହେଲା? ଘରକେ ଆସଲାକେ ଶାନ୍ତି। ଇମାନେ ବି ଧୁକୁନା ରଖିଛନ୍, ଲାଇନ୍ ଲୁନା ଗଲେ ଧୁକେଇ ହେବା ଲାଗି ଦେଖ। ଆହା, ଶାନ୍ତି। ନାଇଁ, ନାଇଁ, ଆର୍ କାଣା ଦରକାର? ଦହି ବୁନ୍ଦି ଆନବ। ଦହି ଅଛେ, ବୁନ୍ଦି ନି ନ ବଲ୍। ହଁ, ଦହି ଅଛେ, ବୁନ୍ଦି ଆନବ। ଦହି ଅଛେ। ହଁ, ଦେଖ, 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 ଦେଖ। ଆନି, ଦହି ବସେଇ ଦମା ବୋଲଛେ। ତମେ ଚିନ୍ତା ନାଇଁ କର ନାନୀ। ଚିନ୍ତା ନି କରବାର୍, ତୁଇ ଥିଲେ କାଁ ଚିନ୍ତା? ହଏ, ରାନ୍ଧି ବାଢ଼ିକେ ଦେଲେ ଖାବାର୍ ଲୋକ୍ ଆର୍ ପିଇବାର୍ ଲୋକ୍। ତମକୁ ବି ଦଉଛେ, ଖାଲି ମୋର୍ ରନ୍ଧା ନାଇଁ ବାନ୍ଧିବ, ଏନ୍ତା ମସ୍ତ ରାନ୍ଧା ରାନ୍ଧିଦେମି। ଲୋକ୍ ବାୟା ହେଇଯିବେ। ବାୟା ହେଇଯିବେ ଲୋକ୍। କିଆ ପିଟୁଛୁ? ଗଲା, ଗଲା। ବେଟି, ବେଟି ଦେ ରେ ମାମା, ବେଟି ଦେ। ଆଜି ରନ୍ଧାବଢ଼ାରେ କାଣା କାଣା ସୁଭି ରାନ୍ଧିଛେ ଦେଖୁନ୍। ଆଉ ହେଟା ଗୁଟେ ଶାଗ୍ ମା ରାନ୍ଧିଛେ, ଆଉ ଦହି ବୁନ୍ଦି ମୁଇଁ ବନେଇଛେଁ, ଆଉ ଶାଗ୍, ଆଲୁ ଭଜା, ଦାଏଲ୍ ସୁଭି ରାନ୍ଧିଛେ। ବେଲେ ଆମେ ଇଟା ପଲେଇ ତ ଆସ୍ଲୁନ, ଆଉ ଇଟା ଆମ୍ ଖିଆ ଦେଖୁନ୍, ମୋର୍ ମା କ୍ୟାମେରାରେ ବି ନି ଦେଖବାର୍ ଆର୍ ଆମ୍ ଖାଇ ବସୁଛେ, ଆଉ କାଏଲେ ଭିଡ଼ିଓ ବନଉଛେ ବୋଲୁଥିଲା ମତେ। ଆଉ ଆମ୍ ଗୁଟେ ଏନ୍ତା ଜିନିଷ୍ ଯେ ନିକେ ସମସ୍ତଙ୍କର୍ ପସନ୍ଦ। ଆଉ ଇହାଦେ ତ ଆମ୍ ସିଜନ୍ ଚାଲିଛେ, ଯାହାକେ ଯେତେ ଆମ୍ ଖାଲି ଖାଇବାର୍ କଥା। ବାପା ହେଟା ଘିନି ଆନିଛନ୍ ମାର୍କେଟରୁ ଆମ୍ ମିଠାଟା ଯେ ନିକେ ଟେଷ୍ଟ କରୁଥିଲେ ଶାଶ୍ ବହୂ ଦୁଇ ଜଣ। ଆଉ ଏଇଟା ରାସ୍‌ଖଡ଼ା ଶାଗ୍, ଆଲୁ ଭଜା, ତାପରେ ଯେ ହେଟା ଡାଲି ହେଇଗଲାନ, ଦହି ବୁନ୍ଦି ହେଇଗଲାନ, ଆଉ ହେଟା ମୂଲା ଶାଗ୍ ମା ରାନ୍ଧିଛେ। ଆଉ ଭାତ୍ ବି ହେଇଗଲାନ। ଭାତ୍ ଏଇଟା ଦୁଇଥର ବସାଲେ, ଆମର ଆଏବାର୍ ଆଇମୁ ନାଇଁ ଆସୁ ବୋଲିକରି ଭାବୁଥିଲୁ, ବୋଲେ ଭାତ୍ ଥରେ ହେଇକିରି ଆଉ ହେଟା ପଖାଲ୍ ଫେର୍ ହଉଛେ ନା। କାଲି ରାତି ଯାକ ନିକେ ମୁଇଁ ଶୁଇନି, ବେଲେ ନିକେ ଖାଇ ଖୁଆ ଦେଇକରି ଭିଡ଼ିଓ କାଣା ବନାତି। ଏଇଟା ଫେର୍ ସନ୍ଧ୍ୟା ହେଇଗଲାନ। ଦେଖୁନ୍, ବାପା ସିଙ୍ଗଡ଼ା ବରା ହେଟା ଘିନି ଆନିଛନ୍। ଆଉ ଇହାଦେ ଏଇଟା 7 ପାଖାପାଖି ହେଇଗଲାନ, ଆଉ କେତେବେଲେ ସିଙ୍ଗଡ଼ା ବରା ଭୁଜା ଖାଇମୁ, ଆଉ କେତେବେଲେ ଖାନା ପିନା କରମୁ। ଭୁଜା ସମସ୍ତେ ହେଟା ନେଇକରି ଖାଇଲେନ, ଆଉ ହେଟା ଚାହା ବି ବସା ହେଇଛେ, ଏଇଟା ଗୁରସ୍ ମା ଇଆଡ଼େ ବସେଇଛେ। ତାପରେ ହେଟା ସୁଭି ନିକେ ଚନା ସିଝଉଛେ, ଆଲୁ ଚନା ତରକାରୀ, ଆଉ ପରଟା କି ରୁଟି କରାହେବା। ସକାଲର୍ ପଖାଲ୍ ବି ଗୁଟେ ଦୁଟେ ଅଛେ। ବେଲେ ଇହାଦେ ତ ଏଇଟା ଆମେ ଏଇଟା ଭୁଜା ଭୁଜି ଖାଇମୁ, ବେଲେ ରାତି ଆର୍ କିଏ ଖାଏବା? ଏଇଟା ମା ନିକେ ଚକେଲର ଲାଗି ହେଟା ଚାଉଲ୍ ଆଉ ବିରି ହେଟା ବତରଉଥିଲା ହେଟା। ଆଉ ଏଇଟା ବାପା ମା ଖାଇଲେନ, ଆଉ ତାପରେ ଇହାଦେ ଆମେ ଏଇଟା ଖାଉଛୁଁ ଦେଖୁନ୍। ତ ଏଇଟା ମୁଇଁ ଫାଷ୍ଟ ଉଇଲ୍ ବି କାଟିଛେଁ, ବଡ଼ ଉଇଲ୍ ଗୁଟେ ଆନିଥିଲି ଫାଲେ। ଆଉ ଏଇଟା ଆଲୁ ଚପ୍ ଭୁଜା ଆଉ ଯେନ୍ ତରକାରୀ ଯେନ୍ ଥିଲା, ସେଟାକେ ସାନିକରି ଖାଉଛେଁ ଏଇଟା। ଆଉ ସତେ ମା ଘରେ ଏଇଟା ପୁରା କେତେ ଶାନ୍ତି ଲାଗୁଛେ, AC ଅଛେ ବୋଲିକିରି। ଆମର୍ AC ବି କାମ୍ ନି ଦେବାର୍। ଦେଖୁନ୍ ଭାବୁନ୍, AC, AC, AC ଯେନ୍ ମତେ ଯେନ୍ କମେଣ୍ଟ କରୁଥିସନ୍, ବେଲେ ଏନ୍ତା ହିସାବେ ଆମେ ଗରମରେ ରହିଥିଲୁ। ତାପରେ ବାକିରେ କେତେ ଦିନ ଆଉ ରହେମୁ? ଏଇଟା 2-4 ଦିନ, ତାପରେ ଫେର୍ ତ ଯିବାର ଅଛେ, ଟିକେ କିଛି ବ୍ୟବସ୍ଥା କରି କରି। ଏ ବାବୁ, ଟିକେ ମାମୁନ୍, ଟିକେ ଖୁଜ ତ ଏଇଟା। ଜଲ୍ଦି, ଜଲ୍ଦି। ଦେଖ, ଇନର୍ ପାଏନ୍ ଶୁଖିଗଲାନ, ହେନର୍ ପାଏନ୍ ଅଛି ତାର୍ ଦେଖ ତ। ବାହାରର୍ ପାଏନ୍ ସବୁ ନି ଲାଗ ରେ। ମାଙ୍କୁ ହେୟା ଲାଗୁଛି। ଦେବତା ଦେଖ, ଏଇଠି ଦେବତା। ଏ ବାବୁ, ଏ ବାବୁ, ହେଟା କାଣା ରେ? ଏ ବାବୁ। ସବ୍ ଖାଇ ଖୁଆ ସାରଲେନ? ସବ୍ ଖାଇ ଖୁଆ ସାରଲେନ କା ବୋଲଛେ? ଆଜ୍ ଚନା ତରକାରୀ, ଆଲୁ ଭଜା ହେଇଥିଲା, ପଖାଲ ଆଉ ପରଟା। ଦହି ବସେଇ ଦମା କେଁ? କେଁ ବସାସୁଁ? ଦହି ତ ଉକି ଦେବୁ, ଦହି କେନ୍ତାରେ ବସାବୁ ଆରୁ? ବସେଇ। ଭାତ ଛାଣି ପାନି ପୁରେଇ ଦମା, ଥିର୍ କରି। କାଲି ବାସି ଭାତ ଖାଇ ହେବା। ଭାତ ବହୁତ୍ ଅଛି। ପଖାଲ ଟିକେ ଖାଇଲେ ଭଲ୍ ଲାଗୁଛି ଯେ। କାଁ କରବୁ? ସୁଗର କେ ଡର ଲାଗ୍ସି। ଆଜି ଗୁଡ଼ା ଗୁଡ଼ା ଘିନି ଆଣିଦେବେ, ଆଜି ଇଏ କରିବା। ଫୋନ୍ ଟିକେ ଚାର୍ଜ କରିଦେସି। ଆଜି ଆଉ କିଛି ଭିଡ଼ିଓ ବେଶୀ ବନେଇନି, କାଲିଠାନୁ ଭିଡ଼ିଓ ବନାମି। ଆଉ ଇଟା ଆମର୍ ଶୁଇବାର ଭିଡ଼ିଓ ଇଟା, ତଲେ ପକେଇଛୁଁ ସମସ୍ତେ, ବାପା ଆଉ ନାନୀ କରି ଆର ରୁମ୍‌ରେ ଶୁଇଛନ୍। ମୋର୍ ମା କେନ୍ତା ମୋବାଇଲ୍ ଦେଖୁଛେ ଦେଖୁନ୍। ତ ଭିଡ଼ିଓକେ ଇନେ ରଖୁଛେଁ, ସମସ୍ତଙ୍କୁ ଗୁଡ୍ ନାଇଟ୍, ବାଏ ବାଏ। ଆଉ କାଲି ଫେର୍ ଭଲସେ ଭିଡ଼ିଓ ବନାମି, ଆଉ ଆପଣମାନଙ୍କୁ ମୋର୍ ମା ଘର ଭିଡ଼ିଓ ଭଲ୍ ଲାଗ୍ସି। ବାଏ।